ବର୍ତ୍ତମାନ ତପି ମିଶ୍ରକେ ବିଷୟରେ ନେଇକରି ଫେନି ଗୁଟେ ନୂଆ କଥା କହବାର୍ ଲାଗି ଯାଉଛେଁ, ଭିଡିଓକେ ଲାଷ୍ଟ ତକ୍ ଦେଖବ। ବର୍ତ୍ତମାନ ଇନଷ୍ଟାଗ୍ରାମରେ, ଫେସବୁକରେ ବହୁତଟେ ଭିଡିଓ ଭାଇରାଲ ହଉଛେ ତପି ମିଶ୍ରର ଗୁଟେ କଥାଟେ। ଜୟ ଭୀମ, ଜୟ ନକୁଲ, ଇ ଯେନ୍ ପାଞ୍ଚୁ ପାଣ୍ଡବଙ୍କର ନାଁ ନେଇକରି କହୁଛେ ଆଉ ଯାହା ବି ହଉ ଯେନ୍ ଜୟ ଭୀମର, ଭୀମଙ୍କର ପ୍ରଚାର ପ୍ରସାର କରୁଛେ ବୋଲି ଯେନ୍ କହୁଛେ, ତପି ମିଶ୍ର ପାଗଲ ହେଇଗଲାନ। ବୁଝଲ? ତପି ମିଶ୍ର ପାଗଲ ହେଇଗଲାନ, ହେ ବେବଲେଇ ଗଲାନ, ହେ ତାର୍ ମୁଡ଼େ ବୁଦ୍ଧି ସୁଦ୍ଧି କିଛି ନାଇଁନ। ତପି ମିଶ୍ର, ଯଦି ଭିଡିଓକେ ଦେଖୁଛ ନା, ମତେ ଯଦି ଦେଖୁଛ ନା ମୋର୍ ଭିଡିଓକେ, କେନ୍ ବଡ଼ ବଡ଼ ଟିଭି ଚ୍ୟାନେଲର ଷ୍ଟୁଡିଓକେ ଦିନେ ଚାଲ, ତମେ ଆର୍ ମୁଇଁ ବସ୍ମା। ତମେ କେତେ କାଣା ଜ୍ଞାନ ଅଛେ ତମର୍ ଦେବୀ ଦେବତାର ବିଷୟରେ, ଆର୍ ମୁଇଁ କେତେ ଜ୍ଞାନ ରଖିଛେ ତମର୍ ଦେବୀ ଦେବତାର ଉପରେ ବିଷୟରେ ନି, ଆମେ ଡିସ୍କସ୍ କରାକରି ଦିନେ ହେମା ପୁରା ଲାଇଭ୍। ଚାହେ ଓଟିଭି ହଉ, କନକ ଟିଭି ହଉ, ଯେନ୍ କୌଣସି ବି ଚ୍ୟାନେଲର ଷ୍ଟୁଡିଓକେ ଚାଲ ଯିମା, ଦୁଇ ଜଣ ବସିକରି କଥାବାର୍ତ୍ତା ଲାଗ୍ମା। ହବ, ତତେ ଲାଜ୍ ଲାଗ୍ବାର୍ କଥା, ତୁଇ ଯାହାର ଖଉଛୁ ତାହାକେ ତୁଇ ବଦନାମ କରୁଛୁ। ଏ ଯେନ୍ ପଇସା ଦେଖିଛୁ, ପଇସା, ତପି ମିଶ୍ର, ପଇସା ଆରବିଆଇର ନିର୍ମାତା କିଏ ଜାଣିଛୁ? ତୋର୍ ନକୁଲ ଫକୁଲ ନାଇଁ ସେ, ବାବା ସାହେବ ଭୀମରାଓ ଆମ୍ବେଦକର, ଆରବିଆଇର ନିର୍ମାତା। ତୁଇ ଯଦି ବାବା ସାହେବଙ୍କର ବିରୋଧରେ ଯାଉଛୁ, ତାହେଲେ ତୁଇ ପଇସା କାଏଁଥି ଲାଗି ୟୁଜ୍ କରୁଛୁ? ତାକର୍ଟା କାଏଁଥି ଲାଗି ଖାଉଛୁ? ତୁଇ ଭାବୁଛୁ, ତୁଇ ପହଲା ତୁଇ ନିଜେ ସାବିତ କରି କରି ଦେଖା ଯେ ତୁଇ ଭାରତର ମୂଲ ନିବାସୀ ଆଏ ବୋଲି କରି। ତୁଇ କାଣା ତୁଇ ସବୁ ଧର୍ମକେ ନେଇକରି କହୁଛୁ? କିଏ ଖ୍ରୀଷ୍ଟିଆନ ଧର୍ମ ନେଲା, କିଏ ମୁସଲିମ ଧର୍ମ ନେଲା, ତୁଇ କିଏ କେନ୍ ଧର୍ମ ନେଲା, ତୁଇ ସେଥିର୍ ଚିନ୍ତା ନାଇଁ କର, ତୁଇ ତୋର୍ ଚିନ୍ତା କର। ପହଲା ତୁଇ ଜାନିଛୁ କେଁ ଭାରତର ମୂଲ ନିବାସୀ କେଁ? ଆରେ, ହେଁ? ତୁଇ ପ୍ରତ୍ୟେକ ଧର୍ମକେ ନେଇକରି ତୁଇ ଗୁଟେ ଭାଇ ଭାଇ ମାନଙ୍କର ଭିତରେ, ତୁଇ ସମସ୍ତଙ୍କର ଭିତରେ ଝଗଡ଼ା ଲଗାବାର ପ୍ଲାନିଂ ରଖିଛୁ। ତୁଇ ନକୁଲ ଫକୁଲ ଯେନ୍ ବୁଝୁ, ହେମାନେ ଜୁଆରି ମାନେ, ତୁଇ ନି ଜାନି? ଦ୍ରୌପଦୀକେ ଜୁଆରେ ହରେଇ ଦେଇଥିଲେ ଯେ, ଶଳା ଜୁଆରି ମାନଙ୍କର ନାଁ ଧରୁଛେ। ତୁଇ ବାବା ସାହେବ କାହିଁରେ ଆର୍ ହେମାନେ କାହିଁରେ? ବାବା ସାହେବର ବୁଟ୍ର ସଫା କରବାର୍ ଲାଗି ବି ଲାଗି ନାଇନ ତୁଇ। ତୁଇ ଯଦି ବାବା ସାହେବର ବିରୋଧରେ ଯାଉଛୁ ନି କେଁ, ତୋର୍ ପାଖେ ଯଦି ଦମ୍ ଅଛେ, ତୁଇ ତୋର୍ ମାର୍ ଗୁରସ୍ ଯଦି ପିଇଛୁ ନି କେଁ, ତୁଇ ଯା ଆର୍ କଲେକ୍ଟରକେ ଲେଖି କରି ଦେ, ଭାରତର ସମ୍ବିଧାନ ମତେ ଯେତେ ଅଧିକାର ଦେଉଛେ, ସବୁ ଅଧିକାରରୁ ମତେ ବଞ୍ଚିତ କର ବୋଲିକରି। ତାର୍ ପାଖେ ମୁଇଁ ଦେଖମି ନି, ତୁଇ କେଡ଼େ ତୋର୍ ତପି ମିଶ୍ର ଜାତି ସାବିତ କରି କରି ଦେଖା ଯେ ତୁଇ ଭାରତର ମୂଲ ନିବାସୀ ବୋଲିକରି। ତୁଇ ତ ପହଲା ଆସିଛୁ ରେ ଭାରତକେ, ଆର୍ ତୁଇ ଲୋକକେ କାଣା ଗହଡ଼ୁଛୁ? ତୋର୍ ହିଷ୍ଟ୍ରି ଦେଖବୁ ଯା। SC, ST, OBC ସମାଜର ଭାଇମାନକୁ ଯେନ୍ ବରବାଦ କରୁଛୁ ନି କେଁ, ନେହେଲା କଥା ମାନେ କହିକରି ଯେନ୍ ଝଗଡ଼ା ଲଗାଉଛୁ, ବହୁତ ଭୁଲ କଥା ମାନେ କହୁଛୁ। ତୋର୍ ମନୁସ୍ମୃତିରେ ଯେନ୍ ଲେଖିଛୁ, OBC ସମାଜର ଲାଗି ଯେନ୍ ଲେଖା ହେଇଛେ, ତୁଇ ହେଟା କାଁ କରି ନାଇଁ କହବାର୍ ବୋ? SC, ST ର ଉପରେ କାଣା ଲେଖା ହେଇଛେ ମନୁସ୍ମୃତିରେ, ହେଟା କାଁ କରି ନାଇଁ ଲେଖାବାର୍ ବୋ, ଦେଖାବାର୍ ବୋ, କହବାର୍? ତୋର୍ ଟୁଣେ ଟୁଣେ ଖାଲି ଭଡ଼ ଭଡ଼େ ହଉଛୁ। ହେ ମନୁସ୍ମୃତିକେ ପଢ଼, SC, ST, OBC ସମାଜର ଲାଗି ନି କେଁ ତମେ ମାନେ କାଣା ଲେଖିଛ, ତାରପରେ ନି କେଁ ଲୋକ୍ ଜାନବେ ନି ତମେ ମାନେ କେତେ ଭଲ୍ ଆର୍ କେତେ ଖରାପ୍ ଯେ। କଥା ଶୁନିକରି ଜର୍ ହେଇଯିବା ନାଇଁ ଜାନୁ। ଆର୍ OBC ସମାଜର ଭାଇମାନକୁ ବି କଥାଟେ କହିଦେବାର୍ ଲାଗି ଚାହୁଁଛେଁ, ମୋର୍ କଥାକେ ଖରାପ୍ ନାଇଁ ଭାବ। ମନୁସ୍ମୃତିରେ ନି କେଁ SC, ST, OBC ସମାଜକେ ନି କେଁ ତଲେ ରଖିଛନ୍ ଇମାନେ। ଆରୁ ବାବା ସାହେବ ନି କେଁ, ବାବା ସାହେବ ଭାରତର ସମ୍ବିଧାନରେ ନି କେଁ 340 ଆର୍ଟିକଲ ଲେଖି ଦେଇଛନ୍ OBC ସମାଜ ଭାଇମାନଙ୍କର ଲାଗି ବୋଲିକି ଆଜ୍ ସମସ୍ତେ ନି ଚାକରି ନକରି କରି ସମସ୍ତେ ଆଜ୍ ଗାଡ଼ି ମଟର ସମସ୍ତେ ବସି ପାରୁଛେ। ତମେ ମନୁସ୍ମୃତିରେ କାଣା ଲେଖିଛ ରେ? ତପି ମିଶ୍ର ଭାଷଣ ମାରୁଛେ। ବହୁତ ଲୋକେ ତୁଇ ଝଗଡ଼ା ଲଗଉଛୁ, କଥା ଲଗଉଛୁ। ତୁଇ କେନ୍ ଧର୍ମର ରେ? ଧର୍ମର ଅର୍ଥ ହଉଛେ ପରିବର୍ତ୍ତନ। ପହଲା ତୁଇ ନିଜେ ପରିବର୍ତ୍ତନ ହ, ତାପରେ ଯାଇକି ଆଗକେ ଗତି କରବୁ। ପରିବର୍ତ୍ତନ ମାନେ ବୁଝି ପାରୁଛୁ ତ କାଣା ଯେ? खून खून पे लिखा है तेरा नाम। ଜୟ ଭୀମ।